ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଇହାଦେ ଟାଇମ୍ ହେଲାନ ଇଟା 10 ବାଜଲାନ। ଆଉ ଆଜି ମୁଇଁ ଘରକେ ଆସଲି। ଆଉ ଇହାଦେ ଇଟା ଗାଧି ପାଧିକି ଫ୍ରେଶ୍ ହେଇକି ଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ମୁଇଁ ଯେନ୍ ଘରୁ ଯାଇଥିଲି କିନି 13 ତାରିଖରୁ, ତାର୍ ପରେ ଯେନ୍ 14 ତାରିଖ, ହଁ, 13 ତାରିଖରୁ ଯେନ୍ ଯାଇଥିଲି, ତାର୍ ପରେ ଥଣ୍ଡା ହେଇଥିଲା ହଷ୍ଟେଲରେ ହେଲା ମତେ, ତ ତେଲ ଲଗେଇଥିଲି ଯେ ହେତେ ଦିନୁ ମୁଣ୍ଡ ସଫା ନାଇଁ କରିଥାଇ, ଯେନ୍ ଥଣ୍ଡା ବି ହଉଥିଲା ଆଉ ଥଣ୍ଡା ହେଇଥିଲା ମତେ। ତ ଆଜି ଘରକେ ଆସଲି, ତ ହେଥିଲାଗି ମୁଣ୍ଡ ମୁଣ୍ଡା ସଫା କରିଲି ଗରମ ପାନିରେ। ତ ଏତେ ଥଣ୍ଡା ଲାଗୁଛେ ନା, ତ ହଷ୍ଟେଲରେ ତ ଥଣ୍ଡା ଥଣ୍ଡା ପାନି, ସଫା କରି ବି ନାଇଁ ହଉଥାଏ, ମତେ ଥଣ୍ଡା ବି ହେଇଥିଲା। ତ ହେଥିଲାଗି ଘରକେ ଆସଲି, ପୁରା ଆଜି ଭଲସେ ପୁରା ଗାଧିଛେଁ ହେଲା, ପୁରା ମୁଣ୍ଡ ମୁଣ୍ଡି ସଫା କରିକି ଭଲ ଲାଗୁଛେ। ଆଉ ଇହାଦେ ଯେ ଆଉ ଭୁକ ବି ମତେ ଜୋରସେ ଲାଗଲାନ ହେଲା। ଯାଉଁ ଦେଖମା ମା କାଣା ବନେଇଛେ ଯେ ଟିଫିନ୍ ଆଜି ମୋର୍ ଲାଗି ହେଲା। ଆଉ ଏତେ ଦିନୁ ଘରର୍ ଖାନା ପୁରା ଖାଇମି ଆଜି, ମୋର୍ ମାର୍ ହାତର୍ ଖାନା। ତ ଯାଉଁ ଦେଖମା କାଣା ବନେଇଛେ ଟିଫିନ୍ ଆଜି ଯେ। ତ ଦେଖ, ମା ଟିଫିନ୍ ବନଉଛେ। ହଁ, ବରା ହେଇଛେ, ବରା ଆଜି ଟିଫିନ୍। ହାଏ, ହାଏ ଫ୍ରେଣ୍ଡସ୍, କାଁ କରୁଛ? ମୁଇଁ ଖେଲୁଛେଁ ବଲ। ଦେଖିଦେ ଇଆଡ଼େ, ଏ ଦେଖ, ହଁ, ମୁଇଁ ଖେଲୁଛେଁ ବଲ। ଆ, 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 ଆ। ସୋ ଫ୍ରେଣ୍ଡସ୍, ଗରମ ଗରମ ବରା ଆଉ ତରକାରୀ। ବରା ଗରମ ଗରମ। ହଁ, ଏତେ ଦିନ ପରେ ବରା ଖାଇକି ପୁରା ମସ୍ତ ଲାଗୁଛେ, ମଜା ଲାଗୁଛେ। ଟେଷ୍ଟି। ସୋ ଫ୍ରେଣ୍ଡସ୍, ଇଟା ହଉଛେ ଦୁଇପହର ଟାଇମ୍, ଆଉ ଇହାଦେ ଇଟା ମୁଇଁ ଅଣ୍ଡା ବନଉଛେଁ। ଦେଖ, ହେଲା, ମସଲା କଷି ହେଇଗଲା ନା, ଅଣ୍ଡା ମାନେ ଦଉଛେଁ। ଇଟା ମୁଇଁ ଯେବେ ବି ଘରକେ ଆଏସି ନା, ଖାଲି ମତେ ହିଁ ବନେଇ କରସନ୍। ଆର୍ ମୁଇଁ ଘରୁ ଫେର୍ ହଷ୍ଟେଲ୍ ପଲାଲେ ଇମାନେ ଆଉ ନାଇଁ କରନ୍ କିଛି ହେଲା, ମୁଇଁ ଆସ୍ଲେ ମତେ ହିଁ ୱେଟ୍ କରିଥିସନ୍। ତ ଇଟା ମୁଇଁ ବନଉଛେଁ, ଆର୍ ତାର୍ପରେ ଇଟା ଆମେ ବସିକି ସମସ୍ତେ ଖାଉଛୁଁ ଆମର୍ ଦୁଆରେ ହିଁ। ଖରା ହଉଥିଲା ତ, ଥଣ୍ଡା ଲାଗୁଥିଲା ତ, ହେଥିଲାଗି ଇନ ହିଁ ଖାଇଦଉଁ କହେଲୁ ଆଉ ବସିକି ଖାଉଛୁଁ। ଫେର୍ ଭିତରେ କେତେ ଫେର୍ ନେଇକି ଖାଅ, ଧୁଆ ଧୁଇ କର, ଏତେ ଟେନସନ୍, ତ ହେଥିଲାଗି ଇନ ହିଁ ବସିକି ଖାଇ ଦଉଛୁଁ ସମସ୍ତେ। ଆଉ ତାପରେ ଇଟା ଦେଖ, ମୁଇଁ ଆପଣମାନଙ୍କୁ ଖାଅ କହୁଛେଁ, ତ କେନ୍ତା ଲାଗଲା ଟେଷ୍ଟ କହବ ହେଲା। ଆଉ ପୁରା ଟେଷ୍ଟି ଥିଲା ଅଣ୍ଡା ଲେକିନ୍ ହେଲା, ପୁରା ମସ୍ତ ଥିଲା। ଆଉ ଇଟା ବସିକି ମୁଇଁ ମସ୍ତ ଏନ୍ଜୟ କରି କରି ଖାଉଛେଁ। ଆଉ ହେନ୍ତି ବି ମତେ ଅଣ୍ଡା ଭଲ୍ ଲାଗ୍ସି, ମୋର୍ ଫେଭରାଇଟ୍ ଏ। ହଁ, ଆପଣମାନେ ଭିଡ଼ିଓ ଦେଖୁଛନ୍, କେହି ସବସ୍କ୍ରାଇବ୍ ବି ଟିକେ ନାଇଁ କରବା ହେଲା, ତ ଜଲ୍ଦି ଜଲ୍ଦି ପ୍ଲିଜ୍ ସବସ୍କ୍ରାଇବ୍ ଟିକେ କର। ଆଉ ତାପରେ ଯେ ଇଟା ଦେଖ, ମୁଇଁ ବିଶାଲ ଯେନ୍ ଯାଇଥିଲି ହେଲା, କାଣା କାଣା ଆନିଛେଁ ଇଟା ସବୁ ମୁଇଁ ଇଟା ଦେଖଉଛେଁ। ଦେଖ, ଇଟା ମା ବି ଇଆଡ଼େ ସପିଂ ଯାଇଥିଲା, ତ ଇଟା ସବୁ ଶାଢ଼ୀ ନେଇକି ଆସିଛେ ତା। ତ ଇଟା ଦେଖଉଥିଲା, ଦେଖ କେନ୍ତା ଦିଶୁଛେ ବୋଲି, ବସିକି ଇଟା ସବୁ ଦେଖୁଛେ। ଦେଖ ହେଲା, କେନ୍ତା କେନ୍ତା ଦିଶୁଛେ ବୋଲି ଇଟା ମତେ କହୁଥିଲା। ଆଉ ଇଟା ସବୁ ଆନିଛେ। ଆକ୍ଚୁଆଲି ଇନ ଆମର ଇନ ଗୋଟେ ଦୁକାନରେ ତ ସେଲ୍ ଚାଲିଥିଲା, ତ 50% ଅଫ୍ ତ ଥିଲା, ହେଥିଲାଗି ଯାଇକି ଇଟା ନେଇ ଆସିଛେ। ଶାଢ଼ୀ ପୁରା ପାଞ୍ଚ ଛଅଟା ନେଇ ଆସିଛେ। ଆଉ କାଣା କାଣା, ଆଉ ବି କାଣା କାଣା ଆନିଛନ୍, ଛୁଆମାନଙ୍କର ଡ୍ରେସ୍ ବି ଆନିଛନ୍। ଆଉ ସବୁ ଇଟା ଦେଖ, ଶାଢ଼ୀ କେନ୍ତା ଲାଗୁଛେ ଯେ କହବ। ଇଟା ଛୁଆମାନଙ୍କର ଡ୍ରେସ୍ ଦେଖ, ଅନା ହେଇଛେ ନିନି ଡ୍ରେସ୍ ହେଲା, କେତେ କ୍ୟୁଟ୍ ଦିଶୁଛେ। ଟପ୍ ଆଉ ସ୍କର୍ଟ ଦେଖ କେତେ ମଜା ହେଇଛେ। ହଁ। ଆଉ ତାର୍ ପରେ ଯେ ଇଟା ହଉଛେ ବାବୁ ଡ୍ରେସ୍ ହେଲା, ବାବୁ ଡଙ୍ଗରି। ଦେଖ କେତେ ମଜା ହେଇଛେ, ଦୁହି ଜଣଙ୍କର ଡ୍ରେସ୍ ପୁରା କ୍ୟୁଟ୍ ହେଇଛେ। ଆଉ ଇଟା ବି ନିନି ଡ୍ରେସ୍, ସ୍କର୍ଟ ଇଟା ବି। ଦୁହି ଜଣଙ୍କର ଲାଗି ଅନା ହେଇଛେ। ଦେଖ, ଇଟା ବାବୁଟା ମ୍ୟାଚିଂ ମ୍ୟାଚିଂ ହେଇଯିବା ଦୁହି ଜଣ। ଇଟା ମା କହୁଥିଲା ଏକା ଶାଢ଼ୀ ପିନ୍ଧାବ, ମ୍ୟାଚିଂ ମ୍ୟାଚିଂ ଭଲ୍ ଦିଶବା। ଇଟା ଭାଉଜ ନାଇଟି ଆନିଛନ୍ ଦେଖ ଦୁଇଟା। ତ ଇଟା ସବୁ ସପିଂ କରିକି ଆସିଛନ୍। ଆଉ ଯେ ମୁଇଁ ଇଟା ଆନି ଦେଇଛେଁ ବିଶାଲରୁ ହେଲା। ବାବୁ ନିନି ମାନଙ୍କର୍ ଲାଗି ପୁଛାପୁଛି କରବାର୍ ଲାଗି, ତ ଇଟା ଟର୍କିସ୍ ମାନେ ଛୋଟ୍ ଛୋଟ୍ ଟା ମୁହଁ ପୁଛବାର୍ ଲାଗି ପୁରା ସଫ୍ଟ ଅଛେ ଭେଲଭେଟ୍ର, ତ ହେଥିଲାଗି ଇଟା ଆନି ଦେଇଛେଁ ଦୁହି ଜଣଙ୍କର୍ ଲାଗି। ଆଉ ଇଟା ବାବୁ ଡ୍ରେସ୍ ଦେଖ, ୟେଲୋ କଲର୍ ଆଉ ନିନିଟା ପିଙ୍କ କଲର୍, ଦୁହି ଜଣଙ୍କର୍ ଲାଗି ସେମ୍ ସେମ୍ ହିଁ ଆନିଛେଁ। କାଏଁ କି ଦୁହି ଜଣ ମାସେ ସାନ୍ ବଡ଼୍, ତ ପୁରା ହେଥିଲାଗି ଏକାଟା ପିନ୍ଧଲେ ପୁରା ମସ୍ତ ଦିଶବେ ବୋଲି ହେଲା, କ୍ୟୁଟ୍ ଦିଶବେ ବୋଲି ହେଥିଲାଗି ଏକାଟା ଆନି ଦେଇଛେଁ। ଦୁହି ଜଣ ପୁରା ଟ୍ୱିନ୍ସ ଲେଖେନ୍ ଦିଶୁଛନ୍ ଇହାଦେ, ତ ହେଥିଲାଗି ସେମ୍ଟା ହିଁ ଆନିଛେଁ। ତ ଦେଖ, ଏତ୍କି ହିଁ ସପିଂ ଥିଲା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଟାଟା।